ଚଲୋ, ଚଲୋ। ଛୁଆଗରା। ଲେମ୍ବୁ। କିଏ ଟୁଲବ? ମୁଇଁ। ଟୁଲ। ମୁଇଁ ଟୁଲବି। ଭାଗରି, ଭାଗରି। କିଏ ଟୁଲବ କହ ତ? ଓମ୍। ଓମ୍। ଦେଖ, ଓମ୍ ଟୁଲ। ଏନି କଞ୍ଚା ଲେମ୍ବୁ ହେ ଯେ। ହଁ। କଞ୍ଚା ଲେମ୍ବୁ କେତେ କରସନ୍? ଦେଖ, ହେଲା, ହେଇଗଲା, ହେଇଗଲା। କାଣା ହେ ଛୁଆଗରା? ଲେମ୍ବୁ। ତ କାଁ କର୍ମା ଇଟାକେ? ମିର୍ଚା, ନୁନ୍ ଦେମା, ଆଉ ଯାହାଟା ପଡ଼ବା ହେ ଖାଏମା। ତମେ ଭଲ୍ ବୁଝିଛ। ହଁ। ଚଲୋ ଯାଉଁ, ଖାଏମା ଏଖେନ୍। ଖାଏମା ଆଉ ଖେଲମା। କେତେବେଲେ ଖାଏମା ନାନୀ? ଲେମ୍ବୁ କି? ହଁ। ଏଖେନ୍। ଚଲୋ, let's start. କାଣା ହେ? ସନ୍ତରା। ସନ୍ତରା ହେ କି? ନେଇ, କେବା ବୋଲେ। ତେ କାଣା ହେ? କେବା ବୋଲେ। ଦେଖା। ସନ୍ତରା ବି କହେସନ୍। ଛୁଆଗରା, ଇଟା କାଣା କହେସନ୍? ଟେଭା। ଟେଭା। ଇଟା ସନ୍ତରା ବି କହେସନ୍, ଜାନୁଛ ତ? ହଁ, ତାହେଲେ ଇଟା କାଟି ଦିଅ, ଓମ୍ କାଟି ଦିଅ। ଅରେଞ୍ଜ କଲର ହେଇଗଲେ ସନ୍ତରା ବନିଛି। ହଇ, ଧର କାଟି ଟାକି। ଆଉ ଇଟା କାଁ କଲର ଅଛି? ଇଟା କାଟ, କାଟ। ହେଟା କାଟ କହେଲି। କାଣା ଦେ? ଇଟା କାଟ। କେନ୍ତା ମଡ଼େଇକିରି କାଟ? ଦିଅ, ମୁଇଁ କାଟି ଦିଅ, ଧର, କ୍ୟାମେରା ଧର। କ୍ୟାମେରାକେ ଧର। ଓ, ଇଟା ତ କଲିଏ, କଲିଏ ଆଗେ। ବେଶୀ ନାଇଁ। ବାହାରଲା। ଆଦେ, ବାହାରଲା। ବାହାରଲା ତ, ଇଟାକେ ବାହାରଲା ବେଲେ ଇଟାକେ ଆମେ ଏନ୍ତା କରିଦେମା। ନାନୀ, ଷ୍ଟାର୍ଟ କରଛୁ କି ନି କରି, ଦେଖ ତ। କଲା ହେଇଛେ। मेरे को भी दे, मेरे को भी दीजिए। So yummy यार। ଆଗେ ବୋଲ। ତମେ ପାଗଳ ହେଇଗଲ। ଚલો। ଜଲୁଛି କି? ଧୋଇ, ଧୋଇ, ଧୋଇ। ସୌମ୍ୟା। तो हे गाइस, आज हम करने वाले हैं नींबू चैलेंज। चलो स्टार्ट। हम सोम करके कर। ଓ, ମୁଇଁ ପକେଇଦେଲି। ଦେଖ୍ ଦେଖ୍ କହେଲେ ଲେମ୍ବୁ ନୁହେଁ, ସେଟା ଟେଭାଟେ ହେ। ତ ତମର୍ ଆଡ଼େ କାଣା କହେସନ୍, କମେଣ୍ଟ ଥି ବତାବ। ଏଖେନ୍ ମୁଇଁ ନୁନ୍ ମିର୍ଚା ଟିକେ ଆଉ ଟିକେ ଦେଇ ଦଉଛେଁ, ପୁରା ଜଲବା ଲେଖେ। ଖାଇଲେ ଟିକେ ଟେଷ୍ଟି ଲାଗ୍ବା, କାଁ କରି ନା ବହୁତ ଖଟ୍ଟା ଲାଗୁଥିଲା ସେଟା ଖାଇଲି ବେଲେ। ମୋର୍ ଚେହେରାକେ ଦେଖି ଜାନି ପାରୁଥିବ ଖଟ୍ଟା ଲାଗୁଥିଲା ସେଟା। ଆଉ ଏଖେନ୍ ସମିଆ, ବେବି, ସ୍ନେହା, ଗୁଡୁ, ସ୍ୱସ୍ତି ସଭେ ଅଛୁଁ ଇଠାନେ, ସୋମ୍ ସଭେ ଅଛୁଁ। ଓମ୍ ତ ବହୁତ ସୁନ୍ଦର ପୁରା ଭିଡିଓଟା କରୁଛେ। ସେ ଭିନ୍ କ୍ୟାମେରାକେ ସେ ଧରିଛେ, ବାକି ହଲେଇ ଦଉଛେ, ଛୁଆ ଲୋକଟା ନି ଜାନେ ଟିକେ। ତାନୁ ଏଖେନ୍ ଲେମ୍ବୁକେ ସ୍ୱସ୍ତି ଟେଷ୍ଟ କରବା। ଦେଖ, ଇଟା ମୁଇଁ ଧରି ଦେଇଛେଁ ଏଖେନ୍, ସେ ତାକେ ଦଉଛେଁ। ତାର୍ ପରେ ଏକା ଖାଇଦେନୁ ଆମେ, ଭିଡିଓଟା କରି ନି ପାରଲି। ଟିକେ ଦେଖବ ହେଲେ ସ୍ୱସ୍ତି ଚେହେରାକେ ଦେଖବ ଏଖେନ୍, ରହ। ଦେଖ, ଆଦେ ରହ। ସ୍ୱସ୍ତି, କେନ୍ତା ଲାଗୁଛେ? ଖା, ଖା, ଖା। ଏ, କେନ୍ତା ଲାଗୁଛେ? ଖାନା ପିନା ସରଲା, ଏଖେନ୍ ଟିକେ ଆମେ ଖେଲମୁ। ଗୁଟେ ପ୍ଲେଟ୍, ଗ୍ଲାସ୍, ଘୁରି ଗୁଟେ, ଆଉ ହଲଦିଆ ହଲଦିଆ ଫଗୁ ନେଇକିନା ଆମେ ଖେଲନୁ, ଭିଡିଓ ଭିଡିଓ କନୁ। ଭଲ୍ ଲାଗଲେ ଭିଡିଓଟା ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବ। Bye bye.